ହେଲୋ ଗାଇସ୍, ବହୁତ ଦିନ ପରେ କିନି ମତେ ଇ ଜିନିଷଟା ଖାଇବାର୍ ଲାଗି ମିଲିଛେ। କାଣା ଏଟା ଜାନଛ? ଦେଶୀ ବିର୍ହି। ଦେଶୀ ବିର୍ହିକେ ଚଉଲ୍ ବରା କରିଛେଁ। ଇତାର୍ ସେଣ୍ଟ ତ ବୁଆ ଯେନ୍ ମମକଉଛେ ନି କହନ। ତାର୍ ସାଙ୍ଗେ ଚଟନି ସାଙ୍ଗେ ଇଟା ବୁଥି ବୁଥି କରି ଖାଏବ ଚଉଲ୍ ବରାକେ ବେଲେ ତ ତାର୍ ଟେଷ୍ଟକେ ଆଉ ଟିକେ ବଢ଼େଇ ଦେଇଛେ। ଯେନ୍ତା ତ ଟେଷ୍ଟ ଲାଗୁଥିଲା ଯେ ସବୁକେ ଏକଲା ଖାଇଦେମିନେ ବଲବ। ଦେଖୁଛ କେଁ ଇଟା, ଯାଇଥିନୁ ଆମେ ଯୁଗିମୋଡ଼ା ମୀନା ବଜାର ଦେଖିଛେ। ହେଦିନେ ଏନ୍ତିଥିନି ଆମର୍ ବାବୁର୍ ଲାଗି ଖେଲବା ବୋଲିକରି। ଦେଖ ଦି, ଯେ ଖେଲବାର୍ କଥା ସେ ନି ଖେଲି କରି ସେତାଟେ କେନ୍ତା ବିତବିତା କେଚକେଚା କରି ହେତାକେ ହିଁ ପିଟି ପକଉଛନ୍। ଛୁଆ କନୁ ବେଲେ ଏନ ଇଟା ତାପନେ ଖେଲୁଛନ୍, ସେ ଛୁଆକେ ନି ଦେଇକରି କେନ୍ତା ଲୁକ ହେଇଥିବା ଭାବି ଦେଖ। ମା'କେ ଇଟା ଝୁନଗା ଦାଏଲ୍ ଦିଟା ଅଛେ ଯେ ଭାଜି ଦେଇକରି, ବାଟି ଦେଇକରି, ସବୁକେ ଗୁଣଗୁଣା କରି କରି ବେଲେ ପାଛ୍ରି ପୁଛ୍ରା କରିବ, ରଖିଦିଅ ଭଲ୍ କରି ଦାଏଲ୍ କରିବ, ନିଜେ ଭଲ୍ କରି ଦଲି ଦେଇ ଦାଏଲ୍ କରିଦେଲେ, ତାପରେ ପାଛ୍ରି ପୁଛ୍ରାକେ ସବୁ ରେଡି କରି ରଖିଦେଲି। 3 ବଜେ କଥା ଦେଖ ଏଇଟା, ମନ ଲାଗଲେ ଲାଗଲେ ମନ ଗାଲି ଲାଗି ନି ପାରଲେ ଯେ ରିସ୍କେ ଚଢୁଛନ୍ ସେ ବୁପ୍ରା ମିଟୁନିକେ ଯାଇକରି। ଯେନ୍ତା ମିର୍ଚା ଗୁଟେ ଧରେଇଛନ୍ ଯେ ଛଟକି ପଡ଼ବାର୍ ବେଲେ ସେ ବୁପ୍ରା ବି। ଆମର୍ ଚଟିଆ ଚେରିକେ ଦେଖୁଛ କେଁ, ପିରିଆ ଘର୍ ସଲା ଉପରକେ ଯାଇକରି କେନ୍ତା କବାର୍ କରୁଛେ ଯେ, ଏକଲା ପଲେଇଛେ କେତେବେଲେ ଆଉ ଲୁକି କରି କେନ୍ତା କରୁଛେ ଦେଖ, ଧୁକୁନା ଗୁଟେ ଆନି କେଚେଡ଼େ ପକଉଛେ। ଭିଡିଓ ଭଲ୍ ଲାଗଲା ବେଲେ ଫଲୋ ଗୁଟେ କରି ପକେଇଥ। ଆଜିର୍ ଭିଡିଓ ଏତ୍କି ନ, ବାଏ ବାଏ ଫ୍ରେଣ୍ଡସ୍।